ଇନ ଶନି ଭଗବାନ ଅଛନ୍, ଆସୁନ୍ ଶନି ଭଗବାନଙ୍କୁ ଟିକେ ଦର୍ଶନ କର୍ମା। ଆସୁନ୍ ବାବା ମଠକୁ ଯିମା। ଇ ସାଇଡ୍‌ରେ ଦେଖିବେ, ଗାଡ଼ି ପାର୍କିଂ ଲାଗି ଜାଗା ବହୁତ ଅଛେ, କିଛି ନା ହେଲେ ବି 100-150 ଏକର ପଡ଼ିଆ ଅଛେ। ଦେଖୁନ୍, କାଏଁ କାଏଁ ଦୁରିଆ ଦିଶୁଛେ ଆଖି। ନିବାଦ୍ୟ କେନ୍ତା ରହିଛେ ଦେଖୁନ୍। କେନ୍ତା ଖଞ୍ଜନି ବାଜୁଛେ। ଇଏ ହେଲେ ବାବା, ଏଟା ଆମର୍ ମଠର୍ ବାବା। ବାବା ଯୋଗ କରୁଛନ୍। ଦେଖୁନ୍, କେତେ ଭେରାଇଟି ଭେରାଇଟି ଯୋଗ ବାବା ଶିଖିଛନ୍ ଯେ, ଏନ୍ତା ଯୋଗ ଯଦି କରବେ ବେଲେ ଦିହ ସୁସ୍ଥ ରହେବା, ଫ୍ରି ଲାଗ୍‌ବା। ଆସୁନ୍, ମାର୍ ପୀଠକେ ଟିକେ ଯିମା, ମା ପୂର୍ଣ୍ଣମାସୀର୍ ପୀଠକେ। ଇନ ଗାଡ଼ି ପାର୍କିଂ କରବେ, ଦେଖୁନ୍ ଗାଡ଼ି ମାନେ ରଖା ହେଇଛେ, ବହୁତଟେ ଗାଡ଼ି ଅଛେ, ଲୁକ ବି ବହୁତ ହେଇଛନ୍। ମା ପୂର୍ଣ୍ଣମାସୀ ପୂଜା ପାଏ, ଇନ ମା ପୂଜା ପାଏସି। ଦେଖୁନ୍ କେତେ ଭକ୍ତମାନେ ଅଛନ୍। ଶିବ ଉଭା ହେଇଥିଲେ ଇ ବରବୁନ୍ଧେ। ଦେଖୁନ୍, ଭକ୍ତଙ୍କର ଭିଡ଼ ଜୋର୍ ଲାଗିଛେ। ଆଗକେ ଆହୁରି ଆସୁଛନ୍ ବି, ଯାଉଛନ୍ ବି, ଆଉଛନ୍, ଯାଉଛନ୍, କେତେ କେତେ ଭକ୍ତ ଆସିଲେନ ଗଲେନ। ଇଟା ମନ୍ଦିର୍ ତିଆରି ଚାଲିଛେ। ସାଇଡ୍‌କେ ବହୁତ ପଡ଼ିଆ ଅଛେ। ଦେଖୁନ୍ କେତେ ଲୁକ ଇନ ଅଛନ୍ ଯେ। ଚାଲୁନ୍ ଭୈରବ ମନ୍ଦିର୍‌କେ ଟିକେ ଯିମା, ଦର୍ଶନ କରିକିରି ଆସ୍‌ମା। ଇଏ ହେଲେ ଭୈରବ। ଦେଖୁନ୍, ଭିତରକେ ଟିକେ ଦେଖୁନ୍। କେନ୍ତା ବହୁତ ସୁନ୍ଦର ଜାଗା ହେଇଛେ। ବୁଲି ଆସ୍‌ବେ ବେଲେ ପୁରା ମସ୍ତ ଲାଗ୍‌ବା, ଲୁକ ବି ବହୁତ ଭିଡ଼। ଆର୍ ଇନ ଝରିଆ ଯାତ୍ରା ହେସି। ଝରିଆ ଯାତ୍ରା ଯେନ୍ ହେସି, ଇଟା 16 ତାରିଖ ହେବା ଆଏଲା ମାସ। ଅପେରା ଆଏସନ୍, କୀର୍ତ୍ତନ ଆଏସନ୍, ଦଣ୍ଡ ବି ଆଏସନ୍, ସବୁ ବହୁତ ଇନ ଭୋଜି କାର୍ଯ୍ୟ ହେଇକିରି ନାମ। ଇନ ମା ସବୁଦିନ ପୂଜା ପାଏସି। ଇନ ମାର୍ ଯାତ୍ରା ବି ହେସି, 16 ତାରିଖ ମାର୍ ଯାତ୍ରା ହେବା, ଦେଖି ଆସ୍‌ବେ। ଆଉ ଅପେରା ହେସି, ନାଟ କୀର୍ତ୍ତନ ବହୁତ ହେସି। ଲୁକ ଯେ ଜାଗା ପଡ଼ିଆ ଧରି ନାଇଁ ପାରନ୍। ମୀନା ବଜାର ବି ପଡ଼୍‌ସି, ନାମ୍ ବି ହେସି, ଆସନ୍ତୁ ସମସ୍ତେ ଦେଖି।